ନମସ୍କାର ଦର୍ଶକ ବନ୍ଧୁ, ଆର୍ ମୁଇଁ ଆପଣମାନଙ୍କର ଅତି ସ୍ନେହ ଆଦର ଶେଷଦେବ ମହାନନ୍ଦ। ଆରୁ ମା ବୁଆସେନ ଦେବୀ ଅଲ୍ ଷ୍ଟ୍ରିମ୍ ଆସୁଛୁଁ ଟିଟଲାଗଡ଼ ପାଖର ଲେବଡ଼ା ପଞ୍ଚାୟତ ସର୍ଦ୍ଧାପୁର ଗାଁକେ। ଯେତେ ବି ଆମର୍ ସେ ଟିଟଲାଗଡ଼ ଅଞ୍ଚଳ କିମ୍ବା ଲେବଡ଼ା ଗାଁର ଯେତେ ବି ଆମର୍ ଦର୍ଶକ ଦର୍ଶିକା, ଆମର୍ ଭାଇ ବହେନ୍, ଅନେକ ମୋର୍ ଗୁରୁଜନ ମାନେ ଅଛ, ସମସ୍ତେ ଆସ। ଆମେ ଫୁଲ୍ ଏନ୍ଜୟ କର୍ମା, ଫୁଲ୍ ମସ୍ତି କର୍ମା। ଲେବଡ଼ା ଗାଁ ପାଖେ ଲେବଡ଼ା ପଞ୍ଚାୟତ ଆଉ ସର୍ଦ୍ଧାପୁର ଗାଁକେ ଆଜି ଆମର୍ ପ୍ରୋଗ୍ରାମ୍ ଯାଉଛୁଁ, ମା ବୁଆସେନ ଦେବୀ ଅଲ୍ ଷ୍ଟ୍ରିମ୍। ଆର୍ ବହୁତ ଲୋକ୍ ମତେ କମେଣ୍ଟ କରୁଥିଲେ, "ଦେବେନ ଭାଇ କାହିଁ ଗଲେ, ଦେବେନ ଭାଇ କାହିଁ ଗଲେ?" ତ ସେ ଦେବେନ ଭାଇ ଆସିଛନ୍, ତାଙ୍କର କିଛି ଗୁଟେ ଅସୁବିଧା ହେଇଥିଲା ବୋଲିକିରି ଆଜି ପ୍ରୋଗ୍ରାମ୍ ଆମେ ଆଟେଣ୍ଡ ନାଇଁ କରିପାରୁଥାଇ। ଆଉର୍ ଦେବେନ ଭାଇ ଆସ୍ଲେନ, ଆଉର୍ ଦେବେନ ଭାଇ କାଣା କହୁଛନ୍ ଦୁଇ ପଦ୍ କହେମା। ଆସ ଦେବେନ ଭାଇ, ଦୁଇ ପଦ୍ କହିଦିଅ। ହଁ, ଆଜ୍ଞା ମାନଙ୍କୁ ନମସ୍କାର। ମୁଇଁ ତ ଜାଣିଛନ୍, ଆର୍ ଦାଦା ଘରେ କହିଥିବେ, ମୁଇଁ ଆକ୍ସିଡେଣ୍ଟ ହେଇଯାଇଛେଁ ବୋଲି। ଆକ୍ସିଡେଣ୍ଟ ହେଇଯାଇଥିଲି, ବାକି ମୋର୍ କିଛି ଗୁଟେ ଦୁର୍ଭାଗ୍ୟ ଥିଲା ବୋଲି ମୁଇଁ ଆକ୍ସିଡେଣ୍ଟ ହେଇଗଲି। ଆଉ କିଛି ଦିନ ତାର୍ ମାନେ ଅଫ୍, ଛୁଟି ଥିଲି। ଅଫ୍ ଛୁଟି ଥିଲି। ବର୍ତ୍ତମାନ ଇନୁ ଇଆଡ଼େ ଯେନ୍ଟା ବି ପ୍ରୋଗ୍ରାମ୍ ହେବା, ଦାଦା ଘର୍ ସାଙ୍ଗେ ମୁଇଁ ଚାଲି ବସ୍ମି। ଆର୍ ଆସୁନ୍ ସେ ଜାଗାକେ, ଦାଦା ଘର୍ ତ କହେଲେନ କେନ୍ ଗାଁ ଯେ। ଆର୍ ଆସୁନ୍, ବହୁତ ଏନ୍ଜୟ କର୍ମା, ଦିଲ୍ ଖୁସ୍ କରିଦେମି ପୁରା। ଯେତେ ବି ମୋର୍ ସବସ୍କ୍ରାଇବର କିମ୍ବା ମୋର୍ ଫେସବୁକ୍‌ର ମୋର୍ ଫଲୋଅର୍ସ ମାନେ ବି ବାକି ଲାଇକ୍ କରିଥିବେ, ସବସ୍କ୍ରାଇବ୍ କରବେ, କମେଣ୍ଟରେ ଆମର୍ ଭୁଲ ଭକଟ ଯେନ୍ଟା ବି ଥିବା ଜଣାବେ। ଜଣାବେ। ଆରୁ ଦେବେନ ଭାଇକେ ମତେ ମୋର୍ ଚ୍ୟାନେଲ୍‌ରେ ବହୁତ ଲୋକ୍ ମତେ କମେଣ୍ଟ କଲେ ଯେ ଦେବେନ ଭାଇ କାଁ ହେଲା, କାଁ ହେଲା ବୋଲି। ତ ମୁଇଁ କିଛି ସେ ଭାଇମାନଙ୍କୁ ରିପ୍ଲାଏ ତ ନାଇଁ ଦେଇ। ନାଇଁ ଦେଇପାରି। କେନ୍ତା ବୋଲେ ତାକର୍ ଟିକେ ଥିଲା କିଛି ଗୁଟେ ଇଟା ଥିଲା ବୋଲିକିରି। ଆଉର୍ ଫେସବୁକ୍‌ରେ ବି ମୋର୍ ଫଲୋଅର୍ସ ଭାଇମାନେ ବି ମତେ ବହୁତ ସପୋର୍ଟ କରିଛ। ମୋର୍ ଶେଷଦେବ ମହାନନ୍ଦ ମୋର୍ ଫେସବୁକ୍ ଅଛେ ଭାଇ, ସେଟାକେ ବି ଫଲୋ ଟିକେ ଟିକେ କରବେ। ଆଉର୍ ମୋର୍ ଶେଷଦେବ କୃଷ୍ଣ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍ ବି ଅଛେ, ଆପଣମାନେ ତ ଜାଣିଛନ୍। ଆର୍ ଦେବେନ ଭାଇ ଆସ୍ଲେନ ଫେର୍ ଫେର୍ ଧୁମଧାମ ପ୍ରୋଗ୍ରାମ କର୍ମା। ଆଜି ଆସୁନ୍, ଆଜି ଆସୁନ୍ ଲେବଡ଼ା ପଞ୍ଚାୟତ ସର୍ଦ୍ଧାପୁର ଗାଁକେ, ଟିଟଲାଗଡ଼ ଏରିଆ। ଆସୁନ୍ ଆଜ୍ଞା ମାନେ। ଆସୁନ୍। ଦେଖୁଛନ୍ ତ ପାଗ ରାଗ ବି, ଆର୍ ବର୍ଷା ତର୍ଷା ବି ଏନ୍ତା, ବର୍ଷା ତର୍ଷାକେ ନାଇଁ ମାନବେ, ଛତା ଗୁଟେ ଗୁଟେ ଧରିକରି। ଯେତେବେଲେ ବର୍ଷା ଛାଡ଼ବା, ହେତେବେଲେ ଡଁଡ଼ କର୍ମା। ହେତେବେଲେ କର୍ମା। ଆସ ଦର୍ଶକ ବନ୍ଧୁ, ଆର୍ ଆପଣ ସୁବର୍ଣ୍ଣ ସୁଯୋଗ ନାଇଁ ହରନ୍। ନମସ୍କାର। ନମସ୍କାର।